Hello guys, welcome to my YouTube channel. ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆସୁନ୍ ଦେଖମା ଆଜି ଗୁଟେ ନୂଆ ଗୁଟେ ଭ୍ଲଗ୍ଟେ, ଭ୍ଲଗ୍ ଭିଡ଼ିଓରେ କାଁ କାଁ କରୁଛେଁ ଆଜି ସବୁ ଦେଖମା ଚାଲ। ଆଜି ଆମେ ଆସିଥିନୁ ଅଇଁଲାପାଲି, ଆଉ ଅଇଁଲାପାଲିରେ ଆସିଥିନୁ ଯେ ମୋର୍ ମା'ର୍ ଆଣ୍ଠୁ ଗୁଣ୍ଠି ଯାହା ଗୁଡ଼ ହାତ ଚିଆଁସି କିନି ବାତରୁ ବୋଇଲେ, ସେଥିର୍ଲାଗି ଆମେ ଆସିଥିନୁ। ଇଟା ବାତ ସୁଜା ମରେଇ ହେଇ, ଯେନ୍ଟାକି ମୋର୍ ମା'କେ ବାତ ସୁଜା ଇଞ୍ଜେକ୍ସନ୍ ଦିଆ ହେଇ ସାରିଲାନ। ଆଉ ବଟିକା ଟାବଲେଟ୍ ବି ଡକ୍ଟର ଆଜ୍ଞା ଲେଖି ଦେଇଛନ୍, ରଘୁନାଥ ଡକ୍ଟର, ଯେନ୍ଟାକି ଆମର ଅଇଁଲାପାଲିର ଗୁଟେ ବାତର ମେଡ଼ିସିନ୍, ସବୁ ପ୍ରକାର ମେଡ଼ିସିନ୍ର ଦେସନ୍, ଔଷଧ କଷା ଟାବଲେଟ୍ ପତର ସବୁ କିଛି, ଯେନ୍ଟାକି ବହୁତ ଲୋକ୍ ବି ଆଏସନ୍, ସମସ୍ତେ ପୁରା ଭଲ୍ ଭାଲ୍ ହେଇଯାଏସନ୍। ମୋର୍ ମା ବି ଆସିଥିଲା, ଏଇଟା ମୋର୍ ମା ସାଙ୍ଗେ ଆସିଥିନୁ, ମୋର୍ ମା ବି ଭଲ୍ ହେଇଯାଇଛେ। ଏଇଟା ଆମେ ପଲେଇ ଆସୁଛୁଁ, ତାକର୍ ସେନୁ ଅଇଁଲାପାଲିରୁ ଆସୁଛୁଁ। ଏଇଟା ପଲେଇ ଆସୁନୁ ବାଉଁଶୁନି ଛକ୍କେ। ଏଇଟା ବାଉଁଶୁନି ଛକ୍ରେ ମୋର୍ ମା ଆସିଲା ବେଲେ କହୁଥିଲା, ରାକ୍ଷୀ ଦୁକାନ ଦେଖିଥିଲା, ରାକ୍ଷୀ ଅଛେ, ରାକ୍ଷୀ କିନମା ବୋଲି। ଆଉ ସେ ବନି ବି କହିଥିଲା, ମୋର୍ ବନି ବି କହିଦେଇଥିଲା, ରାକ୍ଷୀ ଆନିଦେବ ଆଉ ଆସ୍ଲା ବେଲ୍କେ ବୋଲି କହିଥିଲା। ବୋଇଲେ ଚାଲ ଦେଖମା ରାକ୍ଷୀଟା ଅଛେ କେନ୍। ଆଇଲା ବେଲେ ଆମେ ଦେଖିଥିନୁ ତିନି ଚାରିଟା ଦୁକାନରେ ରାକ୍ଷୀ ମାନେ କେତେନିଟେ ଅଛେ, ବହୁତରେ ରାକ୍ଷୀ ଥିଲା। ଦେଖମା ଚାଲ, ଯେନ୍ ଦୁକାନେ ଗୁଟେ ଭଲ୍ ଭଲ୍ ରାକ୍ଷୀ ଥିବା, କେତେ କାଣା ରେଟ୍ ଅଛେ, ରେଟ୍ ଦେଖିକିରି ଭଲ୍ ରାକ୍ଷୀ ଦେଖିକିରି ଯେନ୍ଟା ଭଲ୍ ଲାଗ୍ବା ସେଟା ଗୁଟେ କିନିକିରି ନେଇଦେମା ବନି ଲାଗି। ଆସ୍ଲା ବେଲେ ବନି ଆମକୁ କହୁଥିଲା ରାକ୍ଷୀ ଆନିଦେବ ବୋଲି। ହେଲେ ଫ୍ରେଣ୍ଡସ୍, ଚାଲ ପଲେଇ ଆସିନୁ, ଆମେ ରାକ୍ଷୀ ଦୁକାନକେ ପହଞ୍ଚିନୁ ଏବେକା। ଚାଲୁନ୍ ଦେଖମା, ମୋର୍ ମା ଉତରିକିରି ଗଲାନ ବାଇକ୍ରୁ ରାକ୍ଷୀ ଦେଖବାର୍ ଲାଗି। ରାକ୍ଷୀ ବାଛି ଯାଇଛେ। ଏ ଦେଖ, ସେଟା ମାନେ ରାକ୍ଷୀ ଅଛେ ସେ ଦୁକାନ ମାନକୁ, ଦାସ ଦୁକାନ, ଯେନ୍ଟା କି ମୋର୍ ସାଙ୍ଗ ଦୁକାନଟେ ଅଛେ, ହେନେ ମୋର୍ ସାଙ୍ଗଟେ। ଏବେ ମୋର୍ ମା ଏଟା ରାକ୍ଷୀ ଦେଖି ଯାଉଛେ, ରାକ୍ଷୀ ଦେଖୁଛେ। ଆଉ ହେଟା ସେ ଲୋକକେ ହେଟା ପଚରାଲାନ, ଏ ରାକ୍ଷୀ ମାନେ ଏନ୍ତା ଅଛେ ସବୁ ଦେଖିଦିଅ। ଏ ଦୁକାନେ ଏଟା ମୋର୍ ମା ରାକ୍ଷୀ କିନୁଛେ, କଥାବାର୍ତ୍ତା ହଉଛେ ତାକର୍ ସାଙ୍ଗେ, ଦୁକାନୀର୍ ସାଙ୍ଗେ, କେନ୍ଟା କେତେ ଲେଖାନ୍ ରାକ୍ଷୀ ବୋଇଲେ ଏଟା କହୁଛେ। ଆଉ ଦେଖିଦିଅ ଏନ୍ତା ଏନ୍ତା ରାକ୍ଷୀ ମାନେ ଅଛେ, ଏଟା 10 ବାଲା ଉପରେ ଅଛେ, 10, 20, ତାପରେ ତଲେ ଇ ରାକ୍ଷୀ ମାନେ ସବୁ ଏନ୍ତା ଅଛେ। ଦେଖିଦିଅ କେନ୍ କେନ୍ ଡିଜାଇନ୍ ମସ୍ତ ଲାଗୁଛେ, ଭଲ୍ ଲାଗୁଛେ। ଦେଖିଦିଅ, ମତେ ଗୁଟେ ଇ ରାକ୍ଷୀ ଭଲ୍ ଲାଗୁଛେ, ଦେଖ। ଏ ଦେଖ, ଏଟା ଗୁଟେ କେନ୍ତା ମସ୍ତ ଲାଗୁଛେ ଇ ରାକ୍ଷୀ ଟିକେ। ଦେଖିଲି ଯେ ଏଟା ଭଲ୍ ଲାଗଲା। ଆର୍ ଗୁଟେ ଦେଖମା, ଏଟା କେନ୍ତା ଅଛେ, ଏଟା ପୁରା ବହୁତ ଚଉଡ଼ା ଅଛେ। ତାର ଟିକେ ରେଟ୍ ବି ଅଧିକା କହୁଥିଲା ସେ ଦୁକାନୀ। ବୁଝିପାରିଲ? ଦେଖ, ଏନ୍ତା ଅଛେ ରାକ୍ଷୀ। ମୋର୍ ମା ବି ସାଡେ ଦେଖବାରେ ପୁରା ବ୍ୟସ୍ତ ରହିଯାଇଛେ। ପୁରା କେନ୍ ରାକ୍ଷୀ କିନମା କାଣା ବୋଇଲେ ହେଟା ମତେ ଟିକେ ପଚରେଇ ଦେଖିଦିଅ, ସବୁ ଏନ୍ତା ରାକ୍ଷୀ ଅଛେ। ମୋର୍ ମା କହିଦଉଛେ, ଏବେକା ତୋର୍ ହିସାବରେ ଟିକେ ରାକ୍ଷୀ ମାନେ ଦେଖ ତ, ତୁଇ ଗୁଟେ ବାଛ୍, କେନ୍ଟା ଗୁଟେ ପିନ୍ଧବୁ ଦେଖ ବୋଲି ଏନ୍ତା କହୁଛେ। ସେ ଦାଦା ଘରେ ଗଲା, ଏଟା ଟିକେ ରାକ୍ଷୀ ମାନେ ସଜେଇ ଦଉଛନ୍। ଇନେ ମୋର୍ ମା ଏନ୍ତା କହେଲା, କହିଦେଇକିରି ରାକ୍ଷୀ ମାନେ ଟିକେ ଦେଖି ଦଉଛେ, ଯେନ୍ଟା ଭଲ୍ ଲାଗ୍ବା ସେଟା ଗୁଟେ ଧର୍ ତୋର୍ ହିସାବରେ ବୋଲି କହେଲା। ହଁ, ତୁଇ ଦେଖ ନା, ଯେନ୍ଟା ଭଲ୍ ଲାଗୁଛେ ସେଟା ଧର୍ ବୋଲି ମୁଇଁ କହି ପକାଲି। ଆଉ ଇନେ ତ ବହୁତ ସୁନ୍ଦର ସୁନ୍ଦର ରାକ୍ଷୀ ବି ଅଛେ, ବେଶୀ ବି ହେନ୍ତା ଖାସ୍ ନାଇଁନ ବେଶୀ ଜହ। ବାକି ଜହ ଜହ ରେଟ୍ କହୁଥିଲା, କମ୍ କମ୍ ଦାମର ରାକ୍ଷୀ ବି ଜହରେ କହିଦଉଛେ। ଆଉ ଦେଖୁଁ ଚାଲ। ସାଡେ ମୋର୍ ମା ଗୁଟେ ବାଛି ଦଉଛେ ରାକ୍ଷୀଟେ, କେନ୍ତା ରାକ୍ଷୀ ଅଛେ କାଣା ବୋଲି ଦେଖି ଦଉଛେ। ହ୍ୟାଲୋ ଭାଇମାନେ, ଚାଲ ଆର୍ ଗୁଟେ ଦୁକାନକେ ଯିମା, ଯେନ୍ଟା କି ଇ ଦୁକାନେ ଟିକେ ହେତେ ଖାସ୍ ଟା ନାଇଁ ଥିଲା, ଟିକେ ଭଲ୍ ନାଇଁ ଲାଗଲା। ସେଥିର୍ଲାଗି ମୋର୍ ମା କହେଲା, ଚାଲ ଆର୍ ଗୁଟେ ଦୁକାନ ଯିମା ବୋଲି କହେଲା, ସେଥିର୍ଲାଗି ମୁଇଁ ପଲେଇ ଆଇଲି। ଏଇଟା ଗୁଟେ ମୋର୍ ପାଖେ ଆର୍ ଟିକେ ଦୂର୍ ଗଲେ ମୋର୍ ସାଙ୍ଗର ଦୁକାନଟେ ଅଛେ, ଯେନ୍ଟା କି ଦାସ ରାକ୍ଷୀ। ଏଇଟା ଆମର୍ ସାଙ୍ଗ ଦୋସ୍ତ, ହାତ ଟିକେ ମିଲେଇ ଦେନୁ, ହ୍ୟାଣ୍ଡସେକ୍ ଟିକେ କରିକିରି ସବୁ କଥାବାର୍ତ୍ତା ହେଇଦେଲି ଟିକେ ଭଲସେ। କଥାବାର୍ତ୍ତା ହେଲା ପରେ ଦେଖ, ରାଖି ନିଅ, ଏଇଟା ଏତେ ଟଙ୍କା ସେତେ ଟଙ୍କା ବୋଲି କହିଦେଲେ। ଏଇଟା ସବୁ 20 ଟଙ୍କିଆଟା, ଏଇଟା ସବୁ 10 ଟଙ୍କିଆଟା ବୋଲି ସବୁ ଏନ୍ତା ବୁଝେଇ ବୁଝେଇ କହିଦେଲେ ସବୁ ମତେ। ଠିକ୍ ଅଛେ, କିନ୍ମା ବୋଇଲେ ଆମେ ତାହାକେ କହେନୁ, ତାକର୍ନୁ ପୁରା ରାକ୍ଷୀ ବହୁତ୍‌ରେ କିନ୍ନୁ। ହେ ରାକ୍ଷୀ ମାନେ କେତେ ବୋଲି କହିଲି ଯେ ହେଟା ସବୁ 20, କେନ୍ଟା 30, କେନ୍ଟା 10 ବୋଲି ଏନ୍ତା କହିଲେ। ସମସ୍ତେ ଏଇଟା ରାକ୍ଷୀ ମାନେ ସବୁ ମୋର୍ ଦୋସ୍ତ ଏଇଟା ଦେଖେଇଦେଲେ। ଦେଖାଲା ପରେ ମୋର୍ ମା ବି ଏଇଟା ସବୁ ଦେଖୁଛେ, କେନ୍ ରାକ୍ଷୀ ନେମା କାଣା ବୋଲି। ଏଇଟା ସବୁ ବାଛ ଦେଖ, ତମର୍ ଲାଗି ସ୍ପେସିଆଲ୍ ଡିସକାଉଣ୍ଟ ଅଛେ ବୋଲି ବି କହୁଥିଲେ। ଆଉ ଡିସକାଉଣ୍ଟ ବି କଲେ ଆମର୍ ରାକ୍ଷୀ କିଣବାରେ। ଏଇଟା କେତେ କାଣା ବୋଲି ମୋର୍ ମା ଏଇଟା ପଚରାଲେ ଆଉ ଦେଖାଲେ। ହେଟା କହୁଥିଲା ଏଟା 20 ରୁପିଆ ବୋଲି, 20 ଟଙ୍କା ବୋଲି। ଏଇଟା ମୋର୍ ମା କିନୁଛେ, ଦେଖୁଛେ କେନ୍ଟା କେତେ ବୋଲି। ଦେଖି ସାରିଲା ପରେ ଏଇଟା ରାକ୍ଷୀ ମାନେ ଏନ୍ତା ଅଛେ। ସାଇଡ୍ ମାନକୁ ଦୁକାନ ମାନକୁ ଏନ୍ତା ରଖି ଦେଇଥିଲେ। ସୁନ୍ଦର ସୁନ୍ଦର ରାକ୍ଷୀ, ପୁରା ବହୁତ ସୁନ୍ଦର ରାକ୍ଷୀ ମାନେ ଥିଲା। ବହୁତ ଭଲ ଲାଗଲା ତାକର୍ ରାକ୍ଷୀ ମାନେ ସବୁ ଏନେ ଭଲ୍ ଭଲ୍ ଟା ମାନେ ଥିଲା। ସେ ଦୁକାନ ଅପେକ୍ଷା ଏଇ ଦୁକାନ ପୁରା ବହୁତ ଭଲ୍ ରାକ୍ଷୀ ମାନେ ଥିଲା। ଦେଖିଦିଅ, ଏଇଟା ମାନେ ମୋର୍ ସାଙ୍ଗର ଦୁକାନରେ ଏତ୍କି ରାକ୍ଷୀ ମାନେ ଏନ୍ତା ସୁନ୍ଦର ସୁନ୍ଦର ରାକ୍ଷୀ ମାନେ ସବୁ ଥିଲା। ଥିଲା ଆଉ ଏନୁ ମୋର୍ ମା ସବୁଥିରୁ ଗୁଟେ ଗୁଟେ ଦେଇଦିଅ ବୋଲି ବାଛିକିରି ଏଇଟା ଜରିରେ ପ୍ୟାକିଂ ହେଇ ସାରିଲାନ, କିନି ସାରିଲାନ। ଲାଷ୍ଟରେ ଏଟା ଆଉ ଗୁଟେ ଦେଖୁଛେ କି ଆର୍ ଗୁଟେ ଯୁଡ଼େ ନେଇଥାଉଁ ବୋଲି ହେଟା କହୁଛେ। କାଏଁ ଲାଗି ବୋଇଲେ ଭାଇମାନେ ବି ଟିକେ ଅଧିକା ଅଛୁଁ କିନି ବୋଇଲେ ସବୁ ହେଇ ତିନିଥିରୁ ଗୁଟେ ଗୁଟେ ଦେଇଦିଅ ବୋଇଲେ ହେଟା ଦୁଇଟା ଗୁଟେ ଗୁଟେ ଦେଇଦିଅ ବୋଇଲେ ହେଟା କହୁଛନ୍। ହେଇ ସାରିଲା ପରେ ଏଟା ଦେଖିଦିଅ ଟିକେ, ରାକ୍ଷୀ ଏଟା ସବୁ ପ୍ୟାକିଂ କରି ସାରିଲେନ, ସବୁ ବାଛିକି ରଖିଦେଇଛନ୍। ଏନ୍ତା ଅଛେ ନଜାରା। ଏଟା ହଉଛେ ରାକ୍ଷୀ ଦୁକାନ, ମେନ୍ ଛକ୍, ବାଉଁଶୁଣିର ମେନ୍ ଛକ୍ ଏଟା। ସାଡ଼େ ଗଲେ ସୋନପୁର, ଏଟା ଗୁନ୍ଦୁଲିଆ ରୋଡଟା ଦିଶୁଛେ ଏପଟେ। ସମସ୍ତେ ତ ଜାନିଥିବ ଯେନ୍ ମାନେ ଆସିଛ ଆରାମସେ। ଏଟା ସ୍କୁଲ ବହେନ୍ ମାନେ ବି ଥିଲେ, ବସ୍ ବି ଲାଗିଛେ, ସେପଟେ ବି ରାକ୍ଷୀ ଦୁକାନଟେ ଅଛେ। ଦେଖିଦିଅ, ଏଟା ରାକ୍ଷୀ ମାନେ ସବୁ ଏନ୍ତା ଏନ୍ତା ଅଛେ। ଇ ରାକ୍ଷୀଟା ମତେ ବେଶୀ ଭଲ୍ ଲାଗୁଥିଲା। ଏଟା ଗୁଟେ ନେମୁ ବୋଲି କହେଲାକେ ମୋର୍ ସାଙ୍ଗ ବି ଏଟା ନିଅ ବୋଲି କହିଲେ ଆଉ। ହ୍ୟାଲୋ ଫ୍ରେଣ୍ଡସ୍, ଆମେ ଏଟା ରାକ୍ଷୀ ରୁଖା କିନିକିରି ସବୁ କାମ୍ ସାରିକିରି ପଲେଇ ଆସୁଛୁଁ ଏଟା ଘରକେ। ଘରକେ ଏଟା ଆସ୍ଲା ବେଲକେ ଏଟା ଆମର୍ ବି ଡେରିରେ ବି ପାଠ ପଢ଼୍ସି, ଯେନ୍ଟା କି ଏବେକା ଦେଖ ଆମର୍ ଏପଟେ ବି ଚାଷ୍ ବାଡ଼ି ସବୁ ସଇଲାନ, ଚାଷ୍ କାମ୍ ସବୁ କରି ସାରିଲାନ, ପହ୍ଲା ରୁଆ ସବୁ ସରିଗଲାନ ଆମର୍ ଏପଟେ। ପୁରା ଗୁଟେ ଅଲଗା ସୁନ୍ଦର ଦିଶୁଛେ ପୁରା। ମସ୍ତ ହେଇଛେ। ପଲେଇ ଆସ୍ନୁ, ଯାଉଛୁଁ ଘରକେ। ରେଲୱେ ଫାଟକ୍ କେ ପଲେଇ ଆଇନୁ। ରେଲୱେ ଫାଟକ୍ ରେ ଗଲେ ଆମର୍ ଗାଁ ଆଗକେ ଅଛେ। ଏଟା ଆସ୍ଲା ଟାଇମ୍‌ରେ ଏଟା ଗୁଟେ ଦୃଶ୍ୟଟେ ଦେଖେଇଦେଲି ଲାଷ୍ଟ ଭିଡିଓରେ। ଆପଣମାନେ ଏଟା ସବୁ ଦେଖିପାରୁଥିବେ, ଏନ୍ତା ହେଇଛେ ଆମର୍ ପୁରା ରାସ୍ତା। ଆଉ ଆସ୍ଲା ବେଲକେ ତ ଏଟା ଲାଷ୍ଟ ଆମର୍ ଦେଖ କେନ୍ତା ଚାଷ୍ ବାଡ଼ି ହେଇସାରିଛେ ସବୁ କିଛି। ପୁରା ସବୁଆଡ଼େ ପହ୍ଲା ରୁଆ ସରି ସାରିଲାନ, ପୁରା ସବୁଆଡ଼େ ଗ୍ରୀନ୍ ଦିଶୁଛେ, ପୁରା ମସ୍ତ ଦିଶୁଛେ ସବୁ ଜାଗା। ଆଉ ଏଟା ମୋର୍ ମା ସାଙ୍ଗେ ଏଟା ଆସୁଥିନୁ, ମୋର୍ ମା ରାଗ ହେଇଗଲା, ମୋବାଇଲରେ ଖାଲି ଭିଡିଓ କାଣା କରୁଛୁ ବୋଲି କହି ପକାଲା ରାଗରେ। ଆର୍ ମୁଇଁ ଭିଡିଓ ନାଇଁ କଲି, ସିଧା ପଲେଇ ଆଇଲି ସିଧା ଆମର୍ ଗାଁ ରାସ୍ତାରେ। ଏଇଟା ଆମର୍ ଗାଁକେ ଆଇଲା ବେଲକେ ଗୁଟେ ଏନ୍ତା ମାଟି ରାସ୍ତା ପଡ଼୍ସି। ପିଚୁ ରୋଡରେ ଆଗ ଏଟା ମେନ୍ ରୋଡଟା ଥିଲା, ଏଟା ମାଟି ରାସ୍ତା। ଯେନ୍ତା କି ଏଟା କଂକ୍ରିଟ କାମ କରବାର୍ କଥା, କଂକ୍ରିଟ କାମ ନାଇଁ ହେଇ। ଏଟା ଲେଫ୍ଟ ସାଇଡରେ, ରାଇଟ୍ ସାଇଡରେ ଏଟା କେନାଲଟେ ଯାଇଛେ। ଆଉ ଏଟା ଏନ୍ତା ଅଛେ ମାଟି ରାସ୍ତା। ଏବେ ଟିକେ ଠିକ୍ ଠାକ୍ ହେଇଗଲାନ, ଆଗରୁ ବେଶୀ ପୁରା ଖରାପ ଥିଲା ରାସ୍ତା। ପୁରା ଟ୍ରାକ୍ଟର ଫାକ୍ଟର ଗାଡ଼ି ବାଡ଼ି ଯାଇକିରି, ପୁରା ବଡ଼ ବଡ଼ ଗାଡ଼ି ଯାଇକିରି ପୁରା ରାସ୍ତା ପୁରା ବହୁତ ଖରାପ ଥିଲା। ଦେଖ, ଏନେ ଛୁଆମାନେ କେନ୍ତା ମାଛ୍ ମାରୁଛନ୍। ଏଟା କେନାଲ ଯାଇଛେ, ହେ କେନାଲରେ ଛୁଆମାନେ ହେଟା ମାଛ୍ ମାରୁଛନ୍। ଏଟା ଏପଟେ ଅଛେ ସ୍କୁଲ, ସ୍କୁଲରେ ହେଟା ଛୁଆମାନେ ଖାଉଛନ୍, ଯେନ୍ଟା କି ଖାଇ ଛୁଟି ଟାଇମ୍ ହେଇଛେ। 1:30 ଟାଇମ୍‌ରେ ହେଟା 1:30 ଆଡ଼େ ଆମେ ହେଟା ପଲେଇ ଆସୁଥିନୁ। ଏଟା ସିଧା ପଲେଇ ଆସିଲି ଘରକେ। ଘରକେ ପଲେଇ ଆସଲା ଟାଇମ୍‌ରେ ଦେଖ, ଘରେ ଏଇଟା ଯାହା ରାକ୍ଷୀ ଆଣିଥିନୁ, ଏଟା ଟିକେ ସବୁ ଦେଖି ଦଉଛେଁ। କେତେଟା ରାକ୍ଷୀ ହେଇଛେ କାଣା ବୋଇଲେ ହେଟା ଟିକେ ଗଣିଦେଲି, ଦେଖିଦେଲି ସବୁ ରାକ୍ଷୀ କେନ୍ଟା କେତେ ଅଛେ। ଇ ରାକ୍ଷୀଟା ହେଇଥିଲା ସବୁ ଟିକେ ଦେଖିଦିଅ, ଏନ୍ତା ଅଛେ ରାକ୍ଷୀ ମାନେ ସବୁ। ଆଉ ଏଇଟା 80 ଟଙ୍କା, ବାପରେ! ଦେଖ, ଏଇଟା 72 ଲେଖିଛେ, ଏଇଟା 80 ଟଙ୍କାରେ ବିକୁଥିଲା ପରେ। ଆର୍ ଏନ୍ତା ଷ୍ଟୋନ୍ ଅଛେ, ଟିକେ ଦେଖିଦିଅ କେନ୍ତା ଲାଗୁଛେ ରାକ୍ଷୀଟା ତୁମକୁ ସବକୁ। ଏଇଟା ହଉଛେ 80 ବାଲା ରାକ୍ଷୀ, ଏଇଟା ମୋର୍ ମା ଚଏସ୍ କରିଛେ। ତାପରେ ଇ ରାକ୍ଷୀଟା ଏଇଟା କାଁ କରସନ୍ ତ ଜାନିଛ ସମସ୍ତେ, କେନେ କେନେ ବାନ୍ଧସନ୍। ଘରେ ଗୁହାଳରେ ଗାଈମାନକୁ ସବକୁ ବନ୍ଧା ହେସି। ଦେଖ, ଇ ରାକ୍ଷୀ ମାନେ କିନି ଆନିଛୁଁ, ବେଶୀ ତ ବେଶୀ ରାଖି ନାଇଁ ଭଲ୍ଟା କିନି, ବେଶୀ ବଏଲେ ବେଶୀ ଭଲ୍ଟା ଥିଲା, ଆମର୍ ପାଖେ ବେଶୀ ପଇସା ନାଇଁ ଥାଇ, ସେଥିର୍ ଲାଗି ଇଟା ଆମେ କମ୍ ଦାମ୍ରେ କିନିଛୁଁ ସବୁ କିଛି। କାହାକେ ଭଲ୍ ଲାଗୁଛେ କହେବ, କେନ୍ତା କେନ୍ତା ଅଛେ। ଦେଖ, ଇଟା ମାନେ ସବୁ 20 ଟଙ୍କା ରାଖି, ଇଟା ସବୁ କିନି ଆନିଛୁଁ, ଆଜି କିନି ଯାଇଥିନୁ। ଆଉ ଇଟା ହଉଛେ, ଇଟା ବି 20 ଟଙ୍କା ରାଖି, ଇ ଦୁଇଟା ବି 20, ଇଟା ସବୁ 20। ଇ ତିନିଟା ଯେ କେତେ? 70, 70, 72 ଲେଖିଛେ, 72 ଲେଖିଛେ। ଆଉ ଇଟା ନେଲା କେତେ, କେତେ ଗୁଟେ ନେଲା, ଡିସକାଉଣ୍ଟ କରିକି ସବୁ ହେଇକିରି 300 ଟଙ୍କା ରାଖି ଇଟା ସବୁ। 70 ଟଙ୍କା, 20 ଟଙ୍କା, ଆର୍ ଇଟା ବି 20 ଟଙ୍କା। ଆଉ ଇ ରାଖି, ଆଉ ଇଟା ମାନେ ସବୁ ଅଛେ। ଇଟା କିନିକିରି ପଲେଇ ଆସ୍ନୁ ଏବେକା ମୋର୍ ମାର୍ ସାଙ୍ଗେ ଘରକେ। ତମକୁ ଟିକେ ଇଟା ରାଖି ଦେଖେଇ ଦେସି ବୋଇଲି, ଇଟା ରାଖି ମାନେ ଇଟା ଆମେ ପିନ୍ଧମୁ ଇଟା ଭାଇମାନେ ସବୁ। ଠିକ୍ ଅଛେ, ରଖୁଛେଁ। ଖାଇବାଟା ଇଟା ଆନିଥିଲେ ମୋର୍ ମା, ଖାଇବାର୍ ଲାଗି ହେଟା ଦଉଥିଲେ ମତେ, ଇ ଜରିରେ ରାଖିଥିଲା। ଠିକ୍ ଅଛେ, ରହିଲି। କେନ୍ ରାଖିଟା ବେଶୀ ଭଲ୍ ଲାଗୁଛେ? ମତେ ତ ଇଟା ଟିକେ ଭଲ୍ ଲାଗଲା, ଇଟା ପିନ୍ଧମି ବୋଲି ମୋର୍ ମା କହିଲେ ଯେ ଲାଷ୍ଟରେ ଇଟା କିନି ଆନ୍ନୁ ଗୁଟେ। ବୁଝିଲା, ଭଲ୍ ଲାଗ୍ବା ମତେ ଇଟା ବି। ବାକିରେ ଇଟା ଦାମକିଆ ରାଖିରେ, ଷ୍ଟୋନ୍ ଯଦି ଅଛେ, ପୁରା ଚକଚକ୍ ହେଇଯାଉଛେ ରେ ବାବୁ। ଟିକେ ଫାଡ଼ିକିରି ଦେଖମା କେନ୍ତା ଅଛେ। ଓ, ମୁସ୍କିଲ୍ ଲାଗୁଛେ ବାକିରେ। ଯେତେ ପଇସା ଦବ, ଯେତ୍କି ଦାମ୍ ଦବ, ସେନ୍ତା ଭଲ୍ ରାଖି ମିଲୁଛେ। କମ୍ ପଇସାରେ କମ୍ ଦାମ୍ର ରାଖି। ଇଟା ଷ୍ଟୋନ୍ ଖାଲି ବସିଛେ, ଚକଚକ୍ ହେଇଯାଉଛେ। ସେଥିର୍ଲାଗି ଇଟା 70-80 ଟଙ୍କା ନେଇଛେ ରାଖିଟା, ନହେଲେ ମସ୍ତ ଅଛେ ପୁରା ହେଲା, ପିନ୍ଧବାର୍ ଲାଗି ମସ୍ତ ଲାଗ୍ବା। ଭାଇମାନେ, ଇଟା ମୋର୍ ଗୁଟେ ଛୋଟିଆ ବ୍ଲଗ୍ ଭିଡିଓଟେ ଥିଲା, ଫାର୍ଷ୍ଟ ଟାଇମ୍ ଗୁଟେ ଭିଡିଓଟେ ବନେଇଛେଁ। ଯଦି ବି କିଛିଟା ଭୁଲ୍ ଭାଲ୍ ହେଇଛେ, ମତେ ଟିକେ ସାନ ଭାଇ ହିସାବରେ ଟିକେ କ୍ଷମା କରିଦେବ। ଗୁଟେ ଭିଡିଓଟେ ବନାବାର୍ ଲାଗି ଏଇଟା ଗୁଟେ ପ୍ରୟାସ ଗୁଟେ କରିଥିଲି, ଗୁଟେ ବ୍ଲଗ୍ଟେ କରବାର୍ ଲାଗି। ବାକିରେ କେନ୍ତା କାଣା ହେଲା ସବୁ କମେଣ୍ଟରେ କହି ପକାବ ହେଲା। ଠିକ୍ ସେ କଲି କି ଠିକ୍ ଠାକ୍ ହେଲା କି କେନ୍ତା କାଣା, ଫାର୍ଷ୍ଟ ଟାଇମ୍ ହିଁ ବନେଇଛେଁ, ଯଦି ଭୁଲ୍ ଥିଲେ କ୍ଷମା।